କାଲିଆ କାଲିଆ ବୋଲି କେତେ ଦୂରୁ ଡାକୁଛେଁ। ମୋର୍ ମନର୍ କଥା ଖୁଲି କରି କହି ନେଇ ପାରୁଛେଁ। ହାୟ ତୋର୍ ମନ୍ଦିରେ ଅଗରବତୀ ମୁଇଁ ଜାଲିଛେଁ। ମାମୁଁ, ହଁ। ଇଟା ତ ପୁରୁଣାଟା ହେଇଯିବା ଗୋ, ଏବେ ନୂଆଟା କରି ମାରମା। ଚଲବା ପୁତା, ନୂଆ। ଚଲବା ବୋଇଲେ କେନ୍ତା କରି ହେବା ଗୋ? ଜୁନା କେ ଜୁନା ପଡଲେ ହେସି ପୁତା। ସେନ୍ତା କେଁ? ହଏ। ତତେ ନୂଆ ଲାଗଲା ଯେ ନୂଆ ହେଇ ମାରମା କେ ଗୋ? ନାଇଁ, ଚଲବା, ଚଲବା। ଖୋପ ଖୋପ ମାରମା ଇହାଦେ। ହଁ। ଏ ମୋର୍ ଭାବର୍ ଭୁଲା, ତତେ ଡାକି ଡାକି ତଣ୍ଟି ଶୁଖି ଗଲା। ଆଚ୍ଛା, ଆଚ୍ଛା। ଏ ମୋର୍ ଭାବର୍ ଭୁଲା, ତତେ ଡାକି ଡାକି ତଣ୍ଟି ଶୁଖି ଗଲା। ଇ ବାଲା ଲଗେଇଛ ନୀଲା, ଏ ବାଲା ଲଗେଇଛ ନୀଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁରର୍ ବଏଁସି ବାଲା। ଦେଖ, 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 ଗଏଁସି ମୋର୍ ଖୋପ ଖୋପ ଖୁପଲା। ବୋଇଲେ ହେନ୍ତା ବୋଇଲେ ଅଛ କେଁ? ଫେର୍ ଦୁସରା ଗିୟର ଚେଞ୍ଜ କରବାର୍ ଲାଗି ମୁଇଁ ଜାନିଛ ତ। ଏ ମୋର୍ ଭାବର୍ ଭୁଲା, ତତେ ଡାକି ଡାକି ତଣ୍ଟି ଶୁଖି ଗଲା। ଇ ମୋର୍ ଭାବର୍ ଭୁଲା, ତତେ ଡାକି ଡାକି ତଣ୍ଟି ଶୁଖି ଗଲା। ଇ ବାଲା ଲଗେଇଛ ନୀଲା, ଇ ବାଲା ଲଗେଇଛ ନୀଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଏ ଗୋପପୁରର୍ ବଏଁସି ବାଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁରର୍ ବଏଁସି ବାଲା। ଏ, ନାଇଁ ଦେଖ ନ, ଇଆଡ଼େ ଦେଖ। କାଁ ହେଲା ଯେ? ନାଇଁ ଦେଖ ନ, ଇଆଡ଼େ ଦେଖ। ହଁ। ମୁହଁ ଶୁଖିଗଲା, ଚେହେରା ରଖ। ହଁ। ଏ ହେ, ବାରତରା ଥି ପୂର୍ଣ୍ଣିମା ମେକା। ହଁ। ବାରତରା ଥି ପୂର୍ଣ୍ଣିମା ମେକା। କାଁ ହେଲା କ୍ୟା? ଅନ୍ଧାର ରାତି ବଇଠା ଦେଖା। ଖୋରେ। ବାରକେ ସମଲା ଛେଲ୍। ଗୋଡ଼ ହାତ ମୋର୍ ଦୁଖେ ଯାଉଛେ, ହଏ ଗୋ ଦୂତୀ। କାଁ ହେଲା କ୍ୟା? ଆଗୋ ଦୂତୀ। କାଁ ହେଲା? ମୁଖେ ଦେଗା ତେଲ୍। ଏ ମା, ବନେ ଛକ ଡୁଲାର ବୁଆ। ଇଟା ଏ, ଇଟା ଏ। ଏ ମା, ଅନ୍ନ ଯେ କିଛି ନା ତତେ ବିହାର ମତେ ଯେ ବଲସି। ମାମୁଁ। ଓଏ! କିଛି ନାଇଁ ନ, ଦେହ ମନେ ଉଲେଇ ହଉଥିସି। ସକାଳ ପାକେ, ତମେ କାଁ କମ୍ପାନୀ, ତମେ ସେ ମକନ୍ଦର ଚାଲା କାଁ ଗୋ, ଡୁକ୍ ଡୁକ୍ ଆନୁ ଦେଖିବୁ। କରେ, ହାଡୁ। ଓ ମାଇ ଗଡ୍ ବଲବୁ। ଯେତେ ରେନି ବଲେ ହେଲା ହାଡୁକେ ଖାଇ ପାରବ ଗୋ ତମେ? କାହିଁ ଗଲା ଗୋ ହାଡୁ? କିଏ ଜାନେ, ହୋ ହା କରସି ଜାନିଛ ତ। ମାମୁଁ, ହେଲେ ଦୁଃଖୀକେ ଖାଲି ଦୁଃଖ ଦେସୁ ରେ କଲା କହ୍ନେଇ। ସୁଖୀକେ ଖାଲି ସୁଖ ଦେସୁ ରେ ତୁଇ ତ ଖାଲି। ଦୁଃଖୀକେ ଖାଲି ଦୁଃଖ ଦେସୁ ରେ ତୁଇ ତ ଖାଲି। ସୁଖୀକେ ଖାଲି ସୁଖ ଦେସୁ ରେ କଲା କହ୍ନେଇ। ଇ ମୋର୍ ଭାବର୍ ଭୁଲା, ତତେ ଡାକି ଡାକି ଟଣ୍ଟି ଶୁଖି ଗଲା। ଏ ମୋର୍ ଭାବର୍ ଭୁଲା, ତତେ ଡାକି ଡାକି ଟଣ୍ଟି ଶୁଖି ଗଲା। ଏ ବାଲା ଲଗେଇଛ ନୀଲା, ଏ ବାଲା ଲଗେଇଛ ନୀଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ହେ ଗୋପପୁରର୍ ବଇଁଶୀ ବାଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁରର୍ ବଇଁଶୀ ବାଲା। ମାମୁଁ, କାଁ କରବୁ ରେ ମେରିଆ, ଘରେ ଘରେ ରହି ଯାଉଛେ ଯେ ମନର୍ ପରଛା ନି ତୋର୍। ସତେ କେଁ? ଆଗୋ ମାମୁଁ, ଆ ତ ଗୋ, ଗୁଟେ କଥାଟେ କହେମି ଗୋ ତତେ। ହେନ୍ତା ନି ସେ ଗୋ, ଫୋନ୍ ନମ୍ବର ବଏଲି କାଁ ରେ ମେରିଆ? ଆସ ତ ଗୋ ବଏଲି ମୁଇଁ। ଯେ ଗୁଟେ କଥା ମାମୁଁ। ଯେ ସତେ ଗୋ, ମତେ ଗୋ, ଆଗକେ ଗଲେ ଭଲ୍ ଲାଗବା ମାମୁଁ। ଦୁଇ ଲୋକକେ ଦୁଇ ଲୋକ୍ ଯଦି ଜୁଖମା ନି ପଡ଼େ, ଭଲ୍ ନି ଲାଗେ। ନାଇଁ ହୋଏ। ଏକଲା ନୂଆ ଏରିଆ ଆଇଛୁ ମାମୁଁ। ତାପରେ ଯାଇ କବାର୍ ହେବା ବୁଝଛୁ। ଗାଁ ତୋରଟା, ଗାଁ ତୋରଟା ଲାଗେ, ବସ ଲାଗି ବସ। ମାମୁଁ ଗୋ, ଆଗ ମତେ କିଏ ଗୁଟେ ଡାକୁଥିଲେ ଗୋ? କିଏ ଗୁଟେ ଡାକୁଥିଲେ? ତୋତେ? ହଁ। ତୋତେ କିଏ ଡାକବା ରେ? ନି ଗୋ, ମତେ ଶୁନଲା ବେଲେକେ ଗୋ, କେନ୍ତା ଗୁଟେ ଲାଗଲା ଯେ, ଲାଗଲା ଯେ, ଲାଗଲା ଯେ, ଲାଗଲା ଯେ, ପୁରା ଗୋ, ମତେ ପୁରା ହେନ୍ତା ଲାଗି ଯାଉଥିଲା। ଲାଗୁଥାଏ ନୁ। ତୋତେ କିହେ ନାଇଁ ଡାକବା। କ୍ୟା ହେଲା ଯେ ସେ? ନାଇଁ ଗୋ, କିହେ କୁକୁର ଗୋଟେ ଭୁକି ଦେଇଥିଲେ ପଲେଇ ଆଇଥିବୁ ତୋତେ। ମାମୁଁ। ଓଏ! ପ୍ରଥମରେ ଗୁରୁ। ଦ୍ୱିତୀୟରେ ବେଦ। ବୋଇଲେ ଗୁରୁଟା କହିଦେମା। ବାସ୍। ଆର୍ ଆଗକେ ତାମାନେ ବୋଲଛେ ତ। ହଁ। ଆଗ କଣ୍ଠ ପଦେ ଶୁଣ ହେ ସଭାଜନ, ଆଜି ବୁଝାଇ ଦେବି ମୋ ଗୁରୁଙ୍କ ନାମ। କଣ୍ଠ ପଦେ ଶୁଣ ହେ ସଭାଜନ, ବୁଝାଇ ଦେବି ମୋ ଗୁରୁଙ୍କ ନାମ। ବତଲା ଗ୍ରାମରେ ତାଙ୍କରି ଘର, ବତଲା ଗ୍ରାମରେ ତାଙ୍କରି ଘର। ଶ୍ରୀବତ୍ସ ବୋଲି ଯେ ଗୁରୁ ମୋହର, ଏକ କୂଳରେ ଜନ୍ମ। ଏକ ଶିବଙ୍କ ଦୟାରୁ ସାରଳା କୃପାରୁ ସାଧୁ ଜନ, ସାଧୁ ଜନ। ହେ ଗୁରୁ ମର୍ଦ୍ଦନ ନୃତ୍ୟ ଦେଲା ମନ ସାଧୁ ଜନ। ମାମୁଁ। ପଟ୍ ପାଟ୍ ମୋର୍ କରବାର୍ ବେଲେ ଆସି ମୁଇଁ ଜାନସି ନ ବଲ ତ। ହାଡୁ ପରେ। ଯେନ୍ ପାର୍ଟି ହେଲେ ବି। ବାସ୍। ମୋର୍ ବେଲେ ପଟର ପଟ, ପଟର ପଟ କରସନ, ମୁଇଁ ସୋର୍ ପାଇଛେନ। ବାଧ୍ୟ ବେମାର ଧରବା ପୁତା। ହଁ, ଚାଲ। ଗୁରୁଟା ଗଲା ମାମୁଁ। ଆସିଗଲା ନିଜରଟା। ନିଜରଟା ନି କହେଲେ କାଁ ହେବା? ଆରେ ଯେ ନିଜର ଜାତି ଗୁତର ଲୁକଉଛେ, ଏଡ଼େ କିର୍ହା ହଉଛେ ପୁତା। ଏ ମା, ଏଡ଼େ କିର୍ହା ବୋଇଲେ କେଡ଼େଟା ହେସି ଯେ? ଫର୍ସି କି ଯାହା ଦେଖିଛୁ? ହେଡ଼େ ହେବା କେଁ? ପରାଟ ପରାଟ ନି ପିଟବ ମାମୁ, ଭଲ କରି ଟିକେ କରବ ବୋଲେ କରବ ଗୋ, ନାଇଁ ତ ଫଟ କିନା ପଲାମି। ଏ ମା ତ ଲିସନା ଇହା ଚମକିଲା। ଆଗୋ ଶୁଣି ଜାନାଟା ମୋର କାଲ ମୋର ମାମ, ଶୁଣି ଜାନାଟା ମୋର। ଆଗୋ ଜାନି ଜାନି କରି ଗୋ କେତେ କେଁ ପଚାର, ଜାନି ଜାନି କରି ଗୋ କେତେ ନେଇ ପଚାର। ହେ ଗୋ ମୋର ବଲି କେ ନାମ ମୋହର ମାମୁ ଗୋ ମୋର। ହେ ଗୋ ଜାନି ଜାନି କରି ଗୋ ଶୁନି ଶୁନି କରି ଗୋ ଜାନି ଶୁନି କରି। ହେ ଗୋ ଜାନି ଶୁନି ତୁଇ କେତେ ପଚାର ମାମୁ ଗୋ ମୋର। ହେ ଗୋ ବାନ୍ଧନ ବାଡ଼ି କେ ଆମର ଘର ମାମୁ ଗୋ ମୋର। ହେ ଗୋ ନାଗ ବଂଶେ କେ ଜନ୍ମ ମୋହର ମାମୁ ଗୋ ମୋର। ମାମୁ, ବନେ ଡିସ୍ ବ୍ରେକ୍ ଲଟକୁଛେ ଇହାଦେ। ଆଁ କରିଦେବୁ ଇହାଦେ। ତା ନି ହେଲେ ଚମକ ନି ଲାଗେ ନା ଆଗୋ ମାମୁ। ଆଗୋ ମାମୁ, ସତେ କିଏ ଗୁଟେ ଡାକ ଦଉଥିଲେ ଗୋ? ହଁ। କାଁ ବେଲ? ହେ ଆଡ଼େ, ହେ ଆଡ଼େ ମାଇନ୍ ନାଇଁ ଦେ ପୁତା, ହେ ଆଡ଼େ ମାଇନ୍ ନାଇଁ ଦେ। ଏ ତୋ ଲିସନିଆ ତ କାଁ ହେଲା, ତାର ମୁହଁ କେ ତ ହୁଁ କରି ଦଉଛେ ଗୋ। ତାର ମୁହଁ କେ? ହେଭି ବାଲା ହେ। କିଏ ଜାନେ ହେଭି ହେଭି ବୋଲସନ୍, କାଁ ହେଲା ଯେ ହୁଁ କରି ଦଉଛନ୍। କିଛି ନାଇଁ ହେତା। ଆରେ ନା ଗୋ ହେନ୍ତା କର। ଆଗୋ ମାମୁ, ସତେ କିଏ ମତେ ଡାକି ଦଉଥିଲେ ଗୋ? ସତେ? ଆଗୋ ତତେ ଆର୍ କିଏ ଡାକବା ଗୋ, ସେ ବାବୁ ଡାକୁଥିଲା। କେନ୍ ବାବୁ? ସେ ଗୋପାପୁରର କଲା କାନୁ ଡାକୁଥିଲା। ଏ ଗୋପାପୁରର କଲା କାନୁ ମତେ ରାତ୍ ବେଲିଆ କାଁ କରି ଠକା ବେଲ ଡାକବେ? ଏ ପିଲାର ଯେତେବେଲେ କାମ ହେତେବେଲେ ଦରକାର କଲେ ଡାକବା। ଏ ରାତ୍ ବେଲିଆ କାଁ କବାର୍ ପଡସି? ଏ ମା, ରାତିର ଜହ କବାର୍ ହେସି, କବାର୍ ବହୁତ ଉସୁରସି ରାତିଟା। ଏ ମା, ରାତିର କବାର୍ ବହୁତ ଉସୁରସି? ହଁ। ଢୋଲକି ତ ଜନା ପଡୁଥିଲା ମାମୁ, ତୋର ମର୍ଦଲ ଟି ଟାମୁଡିଥିଲେ ଭଲ ଲାଗତା। ହେନ୍ତା କର୍ମା। ହଁ, କର୍ମା। ଆଗୋ ତୁତି ବୋଲି କେ ମତେ ଡାକି।